ଭୁଗା ହେଇଛେ। ଜୁହାର, ମୁଇଁ ରମେଶ ସ୍ୱାଗତ କରୁଛେଁ ଆଜିର ଏକ ନୂଆ ଫ୍ରେଶ୍ ବ୍ଲଗ୍ ଆଣ୍ଡ ଭିଡ଼ିଓକେ। ତ ଆରମ୍ଭ କର୍ମା। ଦେଖ ଆମର୍ ଖେତୁ ଆଉ ପଛଆଡ଼େ ଦେଖ ଧାନ୍ ବୁନା ହେଇଛେ, ହେଲେ ଧାନ୍ଟା କେନ୍ତା ହେଇଛେ ମୁଇଁ ଚାଲ ଦେଖଉଛେଁ। ତାର୍ ସାଙ୍ଗେ କିନି ଆଜକେ ଆମର୍ କିନି ଧାନ୍ ବୁନା ଚାଲିଛେ, ତ ଚାଲ ସେଟା ବି ଟିକେ ଦେଖେଇନେମି। ଆଉ ଟାଇମ୍ ହେଟା ହେଇଯିବାନ 9:30 କି 10 ବଜିଯିବାନ, ଆଉ ଆରମ୍ଭ ହେଇଛେ ଭିଡ଼ିଓଟା ବୋଲେ ତ ଲେଟ୍ ହେଇଗଲା ଟିକେ ଭିଡ଼ିଓଟା ଷ୍ଟାର୍ଟ କରବାର୍ ଲାଗି। ଆଉ ଚାଲ ଧାନ୍ ବୁନା ଟିକେ ଦେଖାମି, ତାର୍ ସାଙ୍ଗେ କାଣା କାଣା ହଉଛେ ଯେ ଆଗକେ ସେଟା ବି ଦେଖାମି, କାଣା କି ମତେ ଗୁଟେ ଠାନ୍କେ ଯିବାର ଅଛେ। ତ ସେଟା ବି ଆପଣମାନେ ଭିଡ଼ିଓ ପୁରା ଲାଷ୍ଟ ତକ୍ ସ୍କିପ୍ ନା କରବେ, ଲାଷ୍ଟ ତକ୍ ଦେଖିବେ, ତାପରେ ଜାନିପାରବେ କେନ୍କେ ଯାଉଛେ, କାଣା ହଉଛେ ଯେ। ଚୋରେ ମାନେ କେନ୍ତା ଚି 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 କରେ। ଚାଲ ବ୍ୟାକ୍ କ୍ୟାମେରା ଦେଖ ଯେ ଧାନ୍ର ଅବସ୍ଥା କାଣା ହେଇଛେ। ଇଟା କିନି ଦେଖ, ଧାନ୍ କିନି ବହୁତ ଦିନ ବୁନା ହେଲାନ, ମାନେ ସୁଖା ବୁନା ହେଇଥିଲା ଏଟା। ଆମେ ତ ଅଝରଉଛୁ, ହେଲେ ଏମାନେ ସୁଖା ବୁନିଥିଲେ। ଇ ସାଇଡ଼୍ଟା ତ ନା ଆକରି, ଲେକିନ୍ ଯେନ୍ ସାଇଡ଼୍ଟା ଆକରି ଯେ ଟିକେ ଦେଖ, ଦେଖଲା ପରେ ଜାନୁଥିବ କେନ୍ତା ଲାଲିହା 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 ଦିଶୁଛେ ଯେ। ଆଉ ଦେଖିପାରୁଥିବେ, ଇ ସାଇଡ଼୍ର ଦେଖି ନଉଛେ ଏଟା ଟିକେ। ଦେଖ, ଟିପି ମାନେ ସବୁ କିନି ଲାଲ୍ ଲାଲ୍ ହେଇଗଲାନ ପତର୍, କେନ୍ତା ଯେ କି ଜାନେ ଏଟା କେନ୍ କାରଣରୁ ହଉଛି ଯେ ବଲ ତ। ଏତେ ବର୍ଷା ହେଇଛେ ବେଲେ ଖରା ଖୁରି ହେଲେ ହେସି, ହେଲେ ବର୍ଷା ପାଗରେ ବି ଏନ୍ତା ହେସି ବଲି ତ ନାଇଁ ଜାନିଥାଇ। ମାନେ ସବୁ ଡୁଲି ଧାନ୍ କିନି ଏନ୍ତା ହେଇଛେ। ତ ଚାଲ ଯିମା ଆମର୍ ଖେତ୍ ଆଡ଼କେ। ଇଆଡ଼େ ଦେଖ ସାଙ୍ଗମାନେ, ଚାଲିଛେ ଆମର୍ଟା ଧାନ୍ ବୁନା, ଏଟାକେ ଅଛରାସନ୍ ବଲସନ୍, ମାନେ କାଦୋ କଦା ହେଇଛେ, ତାପରେ ବୁନା ହଉଛେ ଧାନ୍। ଆମର୍ ଆଡ଼େ କିନି ଇଟାକେ ତ ଧାନ୍ ଅଛରା ବଲସନ୍ ବଲ ତ, ଯେନ୍ଟା କି କାଦୋ କଦେଇ କରି କିନି ତାର୍ ଉପରେ ଧାନ୍କେ ବୁନା ଯାଏସି। ତ ମୁଇଁ ଡବଲ୍ ଥରେ ରିପିଟ୍ କରି ନଉଛେ। ତ ତୁମର୍ ମାନଙ୍କର ଆଡ଼େ କାଣା କହେସନ୍ ଯେ କମେଣ୍ଟ ମାଧ୍ୟମରେ ଜଣାବେ, ବହୁତ ସାରା ଜଣାବେ। ଆଉ ଯେନ୍ ମାନେ ବି ନୂଆ ଯୋଡ଼ି ହେବେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରି ନେବେ, ଆଉ ଯେନ୍ ମାନେ ବି ଯୋଡ଼ି ହେଇଛନ୍ କି ଚ୍ୟାନେଲ୍ରେ କିନି କମେଣ୍ଟ କରବାର୍କେ ଆଉ ଲାଇକ୍ କରବାର୍କେ ନା ଭୁଲବେ। ଚାଷୀ ଘରର୍ ପିଲା ତ ଇ ଚାଷ୍ର କାମ୍ ତ ଜାନବା, ବାକି ଲୋକେ ତ ନାଇଁ ଜାନନ୍। ମୁଇଁ ହେ କଥା ସବୁଦିନ କହେସେ, ଆଜ୍ ବି କହୁଛେଁ। କାଁ କରିକି ଧାନ୍ର ବୁନାଟା ତ ମୁଇଁ ସତ୍ କଥା କହୁଛେଁ, ଆମର୍ ଦ୍ୱାରା କିନି ଧାନ୍ ବୁନା ନାଇଁ ହୁଏ। ଆମେ ଚାଷ୍ ବାସ୍ କରସୁଁ, ସବୁ କରସୁଁ, ତଥାପି କିନି ଆମେ ଧାନ୍ ବୁନବାଟା ଟିକେ ନାଇଁ ଜାନୁ। ତ ଇଟା କିନି ଆମେ ଜଣେ କହିଛୁଁ, ତ ସେ ଆସିକରି ଇଟା ବୁନି ନଉଛନ୍, କାକା ବଲସୁଁ। ତ ସେ ଆମର୍ ଧାନ୍ ଧନା ବୁନା ବୁନି, ସାର୍ ସୁରା ମରା ମୁରି ସବୁ କିଛି କରସନ୍। ଆଗଥର ସୁଖା କରି କରି ପାଏନ୍ ଅନା ଘିଚଲେ ସିନେ ହେସି। ପାଏନ୍ ଥିଲା କେତେରେ ଦେଖା ଆଉ ହେବା ଅନା। ଅନ୍ କରି ନା ଖାପି ହେଇଯାଏ। ଭାଲୁ ଦେଖିଲେ ପୁଲିସ୍ ପଳେଇ ଆଉଛନ୍ତି ନା? ନାଇଁ ଜାନି ତ। ମଝିଆ ଏନ୍ତା ବୋଲୁଥିଲା। ଆରୁ ଆସୁନା ଯିମି ବୋଲୁଥିଲା। ତ ସାଙ୍ଗମାନେ ଦେଖ, ଏଟା ଆମେ ଆମର୍ ଖେତେ ଅଛୁ, ଆଉ ଖେତେ ଦେଖ, ଇହା ଚିନି ମୋର୍ ମାରେ ପଳେଇଥିଲେ, ନାଇଁ ପାଇଲେ କିଛି। ଏ ଲୋକରେ ଏଟା କାଇଁ ବେଲ୍ ଛତି ଗୁଡ଼ା ଅଛି ଦେଖ, କେତେ ଚିଆଁ ଚିଆଁଟା। ବେଲ୍ ଛତି ତ ଏନ୍ତା ଫୁଟସି, ପୁଚକା ପୁଚକା ଅଛି ଇଆଡ଼େ। ଏ ଦେଖ, ଇଆଡ଼େ ବି ଅଛି। କିଛି ନାଇଁ ନି ଜରି ଜୁରା। ଜରି ତ ଜୁଗରା ମାନ ପୁରଗୁନି ହେଲେ ହେବା, ହେଲେ ଖାଏମା, ଭଲ୍ ଲାଗ୍ସି, ଟେଷ୍ଟ ଲାଗ୍ସି। ତ ଚାଲ ତୁଲମା ହେଟା। ତୁମର୍ ମାନଙ୍କର୍ ଆଡ଼େ କିନି ବେଲ୍ ଛତି, କେଁ ଛତି କହେସନ୍ ଯେ କମେଣ୍ଟ ମାଧ୍ୟମରେ ଜଣାବେ। କିନି ଆମର୍ ଆଡ଼େ ତ ଏଟା ବେଲ୍ ଛତି କହେସନ୍ ବୋଲେ ତ ପୁରା ଫାଲ୍ ଫାଲ୍ କିନି ଫୁଟିଥିସି। ଆଉ ଜାଗା ମାନକେ କମ୍ ବି ଫୁଟିଥିସି ବୋଲେ ତ ଏଟା। ତାପରେ ମୋର୍ ମା ସାଙ୍ଗେ ଏଟା ସବୁ ଘିଚି ଘୁଚା ନେଲୁ। ଆଉ ଘିଚଲା ବେଲେ କିନି ଆମେ ଏନ୍ତା ଜିନିଷଟେ ଦେଖଲୁ ଯେ ପୁରା ଡରି ମଲୁ। ଏ ଯେନ୍ ମୁଇଁ ଗାଉନ୍ ଚିହ୍ନା ଦେନି ଯେନ୍ ଦେଖ, ପୁରା ଗୋଲ୍ ଚିହ୍ନା ବୋଲେ ତ ଗାଉନ୍ ଚିହ୍ନା ବୋଲି ନଉଛେ। ଇ ଜାଗାରେ କିନି ଦେଖିପାରୁଥିବେ, ପୁରା ବୁଢ଼ା ସାପଟେ ଅଛେ, ଛୋଟ୍ଟା ଗୁଟେ, ପୁରା ଛୋଟ୍ଟା ଗୁଟେ ବୋଲେ ତ। ତ ଏଟାକେ ଦେଖିକି ତ ପୁରା ଡରି ମଲୁ, ଛତି ଛୁତା ଆଉ ନା ଉଡ଼ଉନ ବୋଇଲୁ ରେ ବୁଆ, ଅଲଗା ଆଡ଼କେ ପଲାଲୁ। ତାପରେ ବାଡ଼ିଟା କେଟା ହୁରକେ ନେଲି ବୋଲେ ତ, ହୁରକେ ନେଲି ତାପରେ ଇ ଭୁନା ଭିତରକେ ଢୁକି ଗଲା। ଆଉ କେନ୍ତି ପଲେଇଗଲା ଯେ ଆମେ ଆଉ ସୋର୍ ନା ପାଇଲୁ ବୋଲେ ତ। ମାନେ କିନି ଏନ୍ତା ବର୍ଷା ସିଜନ୍ ହେଇଗଲା କିନି ସବୁଆଡ଼େ ସାପ୍, କଣ୍ଟିଆ, ବେଛୁ, ଏ ଜିନିଷ୍ ମାନେ ସବୁଆଡ଼େ ବାହାରସି। ଟିକେ ଦେଖିକରି କିନି ଯା ଆସ୍ କରବାର୍ କଥା। ହେଲେ କାଁ କରବ କହ, ଜଙ୍ଗଲ ତଲାନ ରହୁଛୁଁ, ଆଉ ସବୁବେଲେ ଝାର୍ ଜଙ୍ଗଲ ଯାଉଛୁଁ, ଖେତ୍ ଖୋଲା ଯାଉଛୁଁ, ତ ଏ ଜିନିଷ୍ ମାନେ ସବୁଆଡ଼କେ ମିଲି ଯାଏସନ୍, ଦେଖବାର୍କେ ମିଲି ଯାଏସି ବୋଲେ ତ। ତାପରେ ଏଟା ଏମାନେ ବି ଗୁଡ଼ା ଉଡ଼ାଲେ, ଆମେ ବି ଗୁଡ଼ା ଉଡ଼ାଲୁ, ଆଉ ବେଶୀ ନା ଉଡ଼ଉନ ବୋଇଲୁ, ଦେଖିପାରୁଥିବେ ଏଟା ଗୁଡ଼ା ତାର ଲେଖା ଉଡ଼ାଲୁ। ଆଉ ତାପରେ ଆମେ ପଳେଇ ଆଇଲୁ ଆମର୍ ଫେର୍ ଖେତ୍କେ। ସାଙ୍ଗମାନେ, ପାଏନ୍ କିନି ପକେଇ ନେଲାନ ଫୁଟେ ଫୁଟେ, ତାର୍ ସାଙ୍ଗେ ସବୁଆଡ଼େ ବୁଲୁଛୁଁ। ଏଟା ମୋର୍ ମା ଯୋଉ କିଛି ଝୁନଗା ଦେଖ, ଯେ କେତେ ଲେଖା ଦେଇଛେ ଦେଖ, କେତେ ଦୁଇଟା ତିନିଟା ବଜେ କେତେ ଲେଖା ଆଁକରି ଯେ ତ। ମୁଇଁ କାଏଲ୍ ଦେଖିଲି, କେନ୍ତା ଏତ୍କି ଜଗେଇଛେ ଗା ବୋଇଲି। କାଏଲ୍ ଆଁକରୁଥିଲା ଗୁଟେ ଗୁଟେ ବେଲା। ଦୁଇଟା ତିନିଟା ଲେଖା ଦେଲେ ଠିକ୍ ହେସି। କି ଯୁଡ଼େ ବେଶୀ ହେଲେ। ଅତକା ନା ଦେନ୍, ଏଟା କେନ୍ ସେ ଲହ ପତର୍ ହେଇପାରବା। ଏଟା କେନ୍ ଘିଚି, ଯେତେବେଲେ ଆଁକିରବା, ଏନେ ଘିଚି ଘିଚି କରି ଫେର୍ ଜଗାଲେ ହେବା। ସବୁଆଡ଼େ ଆଁକିରଲା ନ ହେବାରଟା। ଆଉ କିଛି ନା ଦେଖାଲି, ଏଟା ଭେଣ୍ଡି ଭୁଣ୍ଡା ବି ନା ଦେ କିଛି। ଇଟା ଥିଲା ଆମର୍ ଲାଷ୍ଟ ଡୁଲି ଧାନ୍ ବୁନବାରଟା। ଆଉ ଇ ଡୁଲି କିନି ଆସୁନ୍ ଆସୁନ୍ କିନି ଧାନ୍ଟା ବି ଆମର୍ ଖଙ୍ଗି ଯିଥିଲା ନ, ମାନେ କିନି ଯେନ୍ ଗଜରି ଦେଲୁ ଧାନ୍ଟା କିନି ଖଙ୍ଗି ଗଲା। ତାପରେ ଇଟା କିନି ଘରୁ ଫେର୍ ଆମେ ସୁଖା ଧାନ୍ ଆନଲୁ, ଏଟା ବୁନୁଛୁଁ। ଆଉ ଆମେ ତିନି ମା ପୁଅ କିନି ଇଆଡ଼େ ଠିଆ ହେଇଛୁଁ ଆଉ ଦେଖୁଛୁଁ। ତ ଭଲ୍ ବିଚାର୍ ଚାଲିଛେ ବୋଲେ ତ କେନ୍ତା ହେବା, କାଣା ହେବା, ଆଁକିରବା ନା ଆଁକିରବା ବୋଲିକରି। ତ ଚାଲ, ଆଜିର ବ୍ଲଗ୍କେ ମୁଇଁ ଏଣ୍ଡ କରୁଛେଁ ବୋଲେ ତ ନେକ୍ସଟ ବ୍ଲଗ୍ରେ ଦେଖା ହେମା। ଟିକେ ଛୋଟ୍ ଛୋଟ୍ ବ୍ଲଗ୍ ଆସୁଛେ, ସେଥିର୍ ଲାଗି ବୋଲି ଟିକେ ମାଫ।